ଓ, ପହଞ୍ଚମା ହାତେ। ବନେ ବଡ଼ ବଡ଼ ହେଇଛେ। ଇଟା ଖେନ୍ଦା ସନ୍ ତୁଲମା କେଁ। Hello friends, welcome to our new vlog. ତ ଫ୍ରେଣ୍ଡସ୍, ବହୁତ ଦିନ ପରେ ନୂଆ ଭିଡ଼ିଓ ଘିନିକିନା ଆସୁଛେ। ତ ଆଜି ଆମେ ଯାଉଛୁ କୁସୁମଟୁଲି, ଗୁଲିଜାମ ବି ତୁଲମା। ତ ଯାଉଛୁ, ଭିଡ଼ିଓକେ ଲାଷ୍ଟ ତକ୍ ଦେଖବା। ଓ ମାଇ ଗଡ୍, ଓ ନଜାରା ମସ୍ତ ଅଛେ। ଲା ଲା ଲା। ଫ୍ରଣ୍ଟ ଏତ୍କି ଦେଇଛେ, ଆଉ ବ୍ୟାକ୍ ଯଦି ବହୁତ ଭଲ୍ ଅଛି ତାହେଲେ ହେବି। ଖତରନାକ ଲାଲ ଦିଖୁଛେ। ଟାୱାରକେ ଟିକେ ଦେଖ ତ, ବହୁତ ବଡ଼। ପାଚିଥିବା, ମାନେ ହେଇଥିବା ନା। ଲା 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 ଲା। ଓ। ଫିଲହାଲ ଆସିଗଲୁ ଆମେ ଏତିନ୍ ରେଲୱେ ଷ୍ଟେସନ ପାର ହେଇଗଲୁ ନା, ଆଉ ଅଛେ 2 କିଲୋମିଟର। ତ ଯାଉଛୁ ଏବେ। ଓ ମାଇ ଗଡ୍, ଓ ବନେ ଦୂର ଆସିଗଲୁ ନା ଆମେ। ଓ ଆହା, ଆଉ ଅଛେ ତା 1 କିଲୋମିଟର ପାଖାପାଖି। ତ ବହୁତ ସାରା କୁସୁମ ତୁଲିକିନା ନେମା ଭାବୁଛୁ, ପୁରା ବହୁତ ସାରା ଫଲିଥିବା ନା, ସିଜନ ତ ଆସଲା ନା। ଓ ନୋ, ଆମେ ଜୁନାନୀ ଓ ଏକ ନମ୍ବର ଜଙ୍ଗଲ ଅଛେ, ରାସ୍ତା ପୁରା ସୁନସାନ ଅଛେ, କେହି ବି ଦିଖବାର ନି। ଆଉ ଟିକେ ଦୂର ଗଲେ ପହଞ୍ଚି ଯିମା। ଓ ଟିକେ ସାଇକେଲକେ ଦେଖ ତ, ଆମର BMW ପୁରା ରଫତାରେ ଯାଉଛେ। ଲା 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 ଲେ ଲା ରେ ଲା ରେ ଲା ରେ ଲା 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 ରେ ଲା। ଓ, ଏକ ନମ୍ବର ଅଛେ। ଫିଲହାଲ ଆମେ ଆମର ଆଡ୍ଡାକେ ପହଞ୍ଚି ଗଲୁ, ଏବେ ଯିମା ଅଣ୍ଡର, ପୁରା ଭିତରକେ ଯିମା, କୁସୁମ ତୁଲମା। ଇଆଡ଼େ ହଁ, ଗୁଲଜାମ ଗଛ ବି ଅଛେ ଯେ, ଥିବା, ଥିଲା ଥିଲା ଲାଗୁଛେ। ତ ଗୁଲଜାମ ବି ନେମା, ଜରି ଜୁରା ତ କିଛି ନି ଆନଲା, କେତେ ନା। ଓ ମାଇ ଗଡ୍, ଏ ଆକେ କାହିଁ? ଫିଲହାଲ ଆମେ ଭିତରକେ ଏଣ୍ଟ୍ରି କରୁଛୁଁ। ଓ, ଟ୍ରାନ୍ସଫର୍ମର ଲାଗିଗଲାନ, ଲାଇଟ୍ ଖମ୍ବା। ଓ ମାଇ ଗଡ୍, ନେ ଟିକେ ଭଲ୍ କିନା ଯିବାର ପଡ଼୍ସି, କାଁ ଟିକେ ଭାଲୁ ବୁଲା ଥିବା, ପିଲା ଗୁଲିଜାମ ଖୁଥିବା। ଓ, ଠିକ୍ ରାସ୍ତା ଯିସୁ ନା? ଓ ହୋ ହୋ, ବିନା ବ୍ରେକ୍‌ର ସାଇକେଲ ମୋର୍ ପେଲି ଦେବି ନା। Oh my God, oh my God, puncture ନି ହେଇଯାଏ ନା। ଓ, ମୁଇଁ କେନ୍ତା କରବି? ରାସ୍ତା ତ ହେନ୍ତା ହେ। ଲେକିନ୍ ଅଛେ ରେ। ଓ ନୋ, ରାସ୍ତା ବନି ଯିସି ଏଥର। ନା ଦସନ୍, ମୁଇଁ କେନ୍ କଣ୍ଟ୍ରୋଲ କରି ନି ହେବାର୍। ଫିଲହାଲ ଆମେ ଏ ଘର୍ ଏନା ଦେଖୁଥିଲା। ଚାଲ, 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 ଆରାମ ସେ ଧୀରେ ଧୀରେ ଚାଲ। ଆମର ଆଡ୍ଡାକେ ପହଞ୍ଚିଗଲୁ। ଭାଲୁ ଗୁଲା ନି ନା ତ, ମୋର୍ ବ୍ରେକ୍ ନି ନାଖିନି। ପଞ୍ଚର ଫଞ୍ଚର ନି ନା, ଭଜିଆ ଖାଇବି ନାଇଁ ତ, ଛାନି ଛୁନା ଦେବି ନା। ପେନା ଉତର ପଡ଼ବା। ଏ, ଏ, ବଚାଓ ରେ, ବଚାଓ ରେ, ଭାଲୁ ବୁଲା ନି ନା ରେ, ବଚାଓ ରେ, ଆସିଗଲା ଆଡ୍ଡାକେ ରେ। ପଡ଼ ନା, ପଡ଼ ନା। ଓ ନୋ, ଓ ନୋ, ଓ ନୋ। ଆସିଗଲା ଆମର ଆଡ୍ଡାକେ। ଖତରନାକ ଅଛେ, ବୋତଲ ବି ପଡ଼ବାର ବେଲ୍ ଦିସି। ଏ। ର, ସେଲ୍ଫି ଷ୍ଟିକ୍ ଲଗାସି, ମଜା ଆସବା। ଓହୋ, ପହଞ୍ଚି ଗଲୁ ପିଲା, ପୁରା ସୁଟିଂ କର୍ମା। ସୁଟିଂ ହଉଛେ ତ। ଦେଖୁଁ ଫାଷ୍ଟ ଫଲିଛେ କି ନି ଫଲା ଯେ। ଓ, ଏକ ଅଛେ ରେ। ଇଟା ହେ କି? ଇଟା ନି ସେ ଲାଗୁଛେ, ମତେ ଡାଉଟ ଲାଗୁଛେ। ଇଟା ନି ସେ। ସେଇଟା ଠିକ୍ ଅଛେ। କୁସୁମ ଗଛ। ସେଟା ବଡ଼ ଅଛି। ଇଟା ତ ପୁରା ଓରେ। ଇଟା ରେ ସୁସ୍ତା, ନି ନା, ନା, ଆରେ ସୁସ୍ତି। ଇଟା ନା। ଇଟା ନା, ହେତ୍କି ହେଲେ ସରି ଏମିତି। ନା, ଖୁବ୍ ପୁରି ଏତ୍କି ସାରା ଥିଲା ରେ, ବହୁତ ସାରା। ସୁହା ହେଇଗଲା ନା। ପୁରା ପଡ଼ିଗଲା ନା। ଓ ମାଇ ଗଡ୍, ଖତମ ହେଇଗଲା। ହଁ। ଏଥର ଖୁବ୍ ଆସୁଛି। ଆସିକିନା ସରିଗଲାଣି। ମା, ବହୁତ ଲେଟ୍। ବିକି ନେଲେ କମ ଅଛି, ସାବିତ୍ରୀ ମାସ। ହଏ, ହଏ। ନା କମ୍, 15-20 ଦିନ ଆଗରୁ ଆସିଥିଲେ ମିଲି ହେଇଯା। ଗୋଟେ ଗୋଟେ ପିସ୍ ଦିଖବା ଖାଲି। ନାଇଁ ଦିଖବା ତ। ସୁହା କରିଦେଲେ ନା। ବ୍ୟାଡ୍ ଲକ୍, ପୁରା ସବୁ ସୁହା ହେଇଗଲା। ଲେକିନ୍ ଏ ବର୍ଷ ଜବରଦସ୍ତ ଆସିଥିଲା ମା, ଜଣା ପଡୁଛେ। ବହୁତ ବହୁତ ବୁରା ହେଇଗଲା ଆମର। ଏ ଖଲା କଟ କେନ ଗୋଟେ ଦେଖିଥିନୁ ଭାଇ, ଖଲା କଟ। କରେକ୍, କରେକ୍, କରେକ୍। ଇନ ଅଛେ, ଇନ ଅଛେ। ଓ ମାଇ ଗଡ୍, ଇନ ଟିପି ଟିପିରେ ଅଛେ ୟାର। मिल जाइस तो बहुत अच्छा होई। ओ ମାଇ ଗଡ୍, ଆସଲା। ଏ ରେ ରେ, ଦେଖୁଛୁ ନି ସାମନାଟା? ଓ ମାଇ ଗଡ୍, ଆସଲା ବୁତି ତ ମିଲୋ। ଓ, ବହୁତ ବଡ଼ ବଡ଼। ଯାଅ ନା। ଆରେ ନା, ଇଆଡ଼େ ଦେଖ ନା, ଯେନ୍ ଇଟା ଦେଖି ଦେ, ଇଟା ଟାର୍ଗେଟ ରଖମୁ। ଇଟା ତ ଆରାମ ସେ ତୁଲମା ରହ। 10ଟା ନେମୁ ହିଁ ନେମୁ। ଇଟା ତ ଆରାମ ସେ ନେମା, ଇଟା ତ ହାତେ ତୁଲମା। ଆଉ କେନ ଅଛି ଦେଖ। ପତଙ୍ଗ କେନ୍ ଅଛନ୍ ଦେଖ। ଇଟା ବେଶୀ ନି ହେବାର୍ ରେ। ଅଛେ, ବାସ୍ ଟିପି ଟିପି ନା ଦେଖୁଛି, ଦେଖ ନା। ହେଟା ଦିଶୁଛି। ହେଟା ଦିଶୁଛି, ସେଟା ଟିପି ନି ଦିଶୁଛି ସବୁ। ନା, ଆଉ ଟିକେ ଦେଖୁନ୍ କେନ୍ କେନ୍। ଗଛ ଚିହ୍ନରେ ଦେଖ। ଅଛି। ଦେ, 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 ଏଇଟା ଅଛି। ଏଇଟା ବି ଅଛି, ଦେ, ଦେ। ବାଡ଼ି, ବାଡ଼ି, ବାଟରେ ବାଡ଼ି ନା ଝାଡ଼ବାଟା। ହଁ ୟାର, ରହ ନା, ବାଡ଼ି ନା ଝାଡ଼ମା। ଓ, ହେଲା ଝାଡ଼ମା ବା। ଇନ ଅଛି। ସେଇ ସାଇଡ୍ ଖାଲି ଆସିଛି। ଇଟା ବାଡ଼ି ଝାଡ଼ବୁ ପାଗଲ। ବଡ଼ ଭାରି ଗୋଟେ ବେଶୀ ନା। ଏ ତ ଦେଖୁଛି, କେଡ଼େ ବଡ଼ଟା ଭଙ୍ଗା। ରହ, ମୁଇଁ ବଡ଼ଟା ଧରିକିନା ଆସୁଛି। କେନ୍ତା ସେଣ୍ଟିଲ ମାର, ଏ ଦେ ବାଡ଼ି। ତାହେଲେ କଞ୍ଚା ଅଛି କେଁ? ଭିଡ଼ିଓ ବନା। ରହ, ରହ। ଓ, ପହଞ୍ଚମା, ହାତେ ତୁଲ। ଧର, ଘିଚି କାଲି। ବନେ ବଡ଼ ବଡ଼ ହେଇଛେ। ଇଟା ଖେନ୍ଦା ସାଙ୍ଗେ ତୁଲମା କେଁ? ମସ୍ତ ହେବା। ଧର ନୁ। ରହ, ମୁଇଁ ତୁଲୁଛେଁ। ରହ, ରହ, ରହ। ରହ, ରହ। ଏରେ, ରେ, ରେ, ମୁଇଁ ବୋଲି। ମୋବାଇଲକେ ରଖି ଦେବେ। କେନ୍ତା କରି? ପାଖେ ପାଖେ କିନ ଅଛେ କେ ଦେଖ ରେ ମା। ପତଙ୍ଗି ଫତଙ୍ଗି ମୁଇଁ ଖୁବ୍ ଚଙ୍ଗେ ଗଛ୍ ମାନକେ, ସାଲା। ପାଖେ ଥିଲେ ତ ଯାବୁ। ପାଖେ ହିଁ ନାଇଁ। ଟିପି ଟିପିରେ ଥିବେ। ଏନ୍ତା ଏନ୍ତା ପାଖେ ଥିବା ଝରା ଝରା ବେଲେ ମଜା ଲାଗତା। ଝାରୁ ଶଲା କି। ଫିଲହାଲ ଗଛରେ ସୁହା ହେଇଛେ, ଆଉ ଅଲଗା ଅଲଗା ଦେଖୁଛୁ। ଓହୋ, ଆରେ ଗାଈ ମାନେ ଚରୁଛେ ଏନ। ଲେକିନ୍ ଲୋକ୍ ମାନେ ବି ଥିବେ। ବାକି ବହୁତ ମନ ଦୁଃଖ ଲାଗଲା, ପୁରା ସବୁ ସୁହା ହେଇଛେ, ନୂଆ ଗଛ ଦେଖୁଛୁ ଆମେ। ଓ, ଲା, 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 ଲା। ଇନ ଥିବା ଗୋଟେ ଗଛ। ଥଣ୍ଡା ଲାଗ୍ସି ମତେ। ଲାଗ୍ସି, ଲାଗ୍ସି। ଯଉଁ ତ ଫାଷ୍ଟ। ଲା, ଲା, ଲା। ମିଲି ଯୋ କାଲି ବାଇକ୍ ଥର କିନି ମସଲା। ଏରେ, ଏ ଭାଲୁ କିଛି କେଁ? ଭାଲୁ ତ ନା, କେଁ? କୁସୁମ ଖେଳୁଛୁ? ନାଇଁ, ନାଇଁ, ଫ୍ରେଶ ହେ। ଏଇଟା କୁସୁମ ଦିଶେ। ଭୁଲି ଯାମ। ହେଟା ତ ନାଇଁ। ଚାଲ୍, ଏଇ ଶୁଣ, ଫଟୋ ଫଟୋ କାଢ଼ ମାରେ ନା। ଏକ ନମ୍ବର ଦେଖୁଛୁ ବେ। ଏଇଟା ନି, ହେ ଆଡେ ବ୍ୟାକଗ୍ରାଉଣ୍ଡ ଦେଖ, ଏ ପତର ବ୍ୟାକଗ୍ରାଉଣ୍ଡ। ଖଜୁର ଦେଖ, ଖଜୁର। ପଡ଼ିଛେ ନି, ଶୁଆ ହେଇଛେ। ଏ ଖଜୁର ଏକ ନମ୍ବର ଥିସି, କଲା ଖଜୁର। ନି ନା, ଶୁଖିଗଲା ନା। ଇଟା ଏକ ନମ୍ବର ଲାଗ୍ସି। ଅଛେ, ଅଛେ, ଦି ତିନିଟା ଅଛେ। ଇଟା ବିକ୍ରି କରସନ୍। ସାଇକେଲ କେନେ ପିଟି ନି ଜଣା। ଟାର୍ଗେଟ ନାଇଁ ରହଲା, ବଡ଼ ବଡ଼। ହେ ଟିକେ ମାର ତ। ଏ, କେନେ ଗାଁ ଗୁଟେ ଅଛି, ହାଁ? ଏଟା ସେ ଇ ରାସ୍ତା ନାଇଁ ଶିଖି। Oh my God! ଏନ୍ତା ଭିତରେ ଘର ବି ଅଛି, ମା କସମ। ଏଟା ଗୋଟେ କେନେ ଭିତରେ ଗୋଟେ ଘର ବନୁଛେ ବା। ବୋର ବି ଲଗା ହେଇଛେ। ଓ, ହେନ ଗୁଟେ ଝୋପଡ଼ି ଅଛେ। ଜଙ୍ଗଲ ଭିତରେ କେନେ ଘର ବନୁଛେ। ଯିମା ବେ ମା କସମ। ଗାଏ ବି ଦେଖା ରେ। ଯିମା କେନ୍ତା କରୁ? ଫିଲହାଲ କିଛି ନି ମିଲି, ତ ଫେର୍ ନେକ୍ସଟ ଦିନ ଆସ୍ମା ଖୋଜବା ଲାଗି। ଟାଟା, bye bye, see you next video.